ଗୁଡ୍ ଆଫ୍ଟରନୁନ୍, ହର୍ ହର୍ ମହାଦେବ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ତ ମୁଇଁ ଆଇଛେଁ ଖେତ୍‌କେ ଆର୍ ଆମର୍ ଖେତ୍ର ଭ୍ଲଗ୍ ଦେଖି ଦେଖି ଆପଣମାନେ ହେଇଯାଇଥିବେ ନା ବୋର୍, ଜାନିଛେଁ ମୁଇଁ। पानी बरसना बंद हो गया है और हम चले अभी खेत में। धनमाली, बाय बाय। चलो फिर जाएंगे, लेकर जाएंगे, छोड़कर नहीं जाएंगे। ଇଟା କେନାଲ ଭିତରେ ମୁଇଁ ରିଲ୍ସ ବନଉଥିନି ଭିଜି ଭିଜି କରି, ଯେନ କି ବସ୍ ଖାଲି खुशी मिलता है, पैसा पत्र नहीं मिलता है। ଯେନ୍ ମାନେ ବି ଭାବସନ୍ ଇନଷ୍ଟାରେ ଭିଡ଼ିଓ ରିଲ୍ସ ନାଚି ନାଚି ପଇସା କମଉଛେ ବୋଲି, बिल्कुल नहीं। बस खुशी मिलता है, पैसा नहीं मिलता है। ଇଛନ୍ ବର୍ଷିଲା, ଇଛନ୍ ଫେର୍ ଖରା କଲା। ଆମେ ଯେନ୍ ମାତ୍ରା ଭିଜିଛେଁ ଯେ ଇଛନ୍ କାଦୋ ହେମି ଖାଲି। କଥା ନାଇଁ କହି ପାରଲେ ବି କିନି, ଯେତେ ବି ମୁଇଁ ରାଗ ହୁଏଁ, ଇଟାକେ ଯେତେ ବି ରିସ୍ମି ହୁଏଁ, ମତେ ଏତ୍କି ଭଲ୍ ନାଇଁ ବି ଲାଗୁ। ଫିର୍ ବି ବିଚରା କିନି କଥା ମାନସେ, ପଛେ ପଛେ ଆଗେ ଆଗେ ଯାଉଥିସି। ମୁଇଁ ନି ଯିମି ବେଲେ ସେ ଅଟକିଥିସି ପଛେ ମତେ। ଯା ବେଲେ ବି ନିଜେ, ନାହେଲେ ଦେବ୍ ବି ଯାଏସନ୍, ସେ ମନକର୍ ପଛେ ପଛେ ବି ଯା ବେଲେ ବି ନାଇଁ ଯାଏ। ଏକ୍ଚୁଆଲି ଆମେ ଯାହାକେ ଭାତ୍ ମୁଠେ ଦେସୁଁ କିନି, ସେ ହି ସବୁଦିନର୍ ଲାଗି ବଫାଦାର ଥିସି। ଆରୁ ଯାହାକେ ଆମେ ସବୁ କିଛି ଦେଇ ଦେସୁଁ କିନି, ସେ ମଣିଷଟା हर एक पल में चेंज हो जाता है। ଦୁଇ ଲୋକ ଲାଗି କହିନି ବୋ। ଖେତ ଅଛେ। କେବେ ତମେ ଗିରଗିଟ୍ ଦେଖିଛ କେଁ? ଯଦି ଗିରଗିଟ୍ ଦେଖିଛ ବେଲେ ମତେ କହେବ, ମୁଇଁ ବି ତ ନାଇଁ ଦେଖବାର୍, ଲେକିନ୍ ମଣିଷ୍ ରୂପୀ ଗିରଗିଟ୍‌ଟା ମୁଇଁ ଦେଖିଛେଁ। ହଁ, ଆମର୍ ଭିଡ଼ିଓରେ ତ ଇ ଟମି ଗୁଟେ ହିରୋ ଅଛି, ତାହାକେ ଯଦି ନାଇଁ ଦେଖବ ବେଲେ କେନ୍ତା ହେବା କହ? ଯେନ୍ ଲଗେ କ୍ୟାମେରା ଅଛି, ସେ ଲଗେ ଆମର୍ ଟମି ଅଛି ପରେ। କେବେ କଥାକେ ନାଇଁ ମାନେ, ଯେନ୍ ଆଡ଼ୁ ନାହେଲେ ଯେନ୍ ଆଡ଼ୁ କିନି ସେ ଗୁଟେ ଝଲକ୍ ତ ମାରି ହେଇକରି ହିଁ ପଲାବା। ତ ମୁଇଁ ଇନ ମୋର୍ କାମ୍ ଥି ମୁଇଁ ଫେର୍ ଲାଗିଗନି ନା, ଆରୁ ଦେବ୍ ନିକେ ଇଆଡ଼କେ ମତେ କାମରେ ଲଗେଇଦେଲେ, ସେମାନେ ତାକର୍ କାମ୍ କରୁଛନ୍, ଦୁଇ ଲୋକ୍ ମିଶିକରି ହିଁ କାମ୍ କରୁଛୁଁ। କାଁ କରବ କହ, ଦୁଇ ଲୋକ୍ ମିଶିକରି ହିଁ କାମ୍ କଲେ ଯାଇକରି ଆମର୍ ଖେତ୍ର କିଛି ଉନ୍ନତି ହେବା ବାଗି ଲାଗୁଛେ। ଆର୍ ଇମନକେ ଏଖଲା ତ ମୁଇଁ ଛାଡ଼ି ନାଇଁ ପାରେ। ତ ଏଜ୍ କିନି ମୁଇଁ ଯେତେବେଲେ ହୁଡ଼ାର ହୋଲ୍ କରି ସାରନି, ତାର୍ ପରେ ସେମାନେ ଖତ୍ ଦେଲେ, ଆର୍ ମୁଇଁ ଇଆଡ଼େ ଜଗି ବସଲି ରେହେଲ୍। ରେହେଲ୍ କିନି ଘରେ ନା ଅଛି, ହେନ୍ତା ବି ଦେଖ ହେବାର୍, ହେଟାକେ ତ କିଛି କରବାର୍ ନାଇଁ, ହେନ୍ତା ବି ଫିକି ଫିକି ପଡ଼ି ପଡ଼ି ଫିକି ଦେମି ଏଖା, ହେଟାକେ ଦୁରା ବାଗି ଭାଜେ ନାଇଁ କି ଦଲେ ନାଇଁ କି ଛରେ ନାଇଁ। ତ ହେଥିର୍ ଲାଗି କିନି ମୁଇଁ ଭାବଲି କିନି ଚାଲ ହେଟାକେ ଆଜ୍ କିଛି ଗୁଟେ କାମରେ ଲଗାମା, ଆର୍ ମୁଇଁ କିନି ଖାଲ୍ କୁଡ଼ି କୁଡ଼ି କରି ନାଲା ବନେଇ ବନେଇ କରି କିନି ସେଥି କିନି ରେହେଲ୍‌କେ ଇଟା ବୁନି ଦେମି, ଯେତେ ଆଁକରିବା ଆଁକରିବା, ଆର୍ ଦୁଇ ଲାଇନ୍ ତିନ୍ ଲାଇନ୍ ଏନ୍ତା କରିକିନା ମୁଇଁ କିନି ସେନ ଡାଲି ଦଉଛେଁ। ଆର୍ ତାର୍ ପରେ କିନି ସେଟାକେ ଫେର୍ ଢାକି କରି, ନାଇଁ ଢାକି କରି ବି ଛାଡ଼ି ଦେଇଥିନି ବଲ ତ, ମୁଇଁ ଢାକି କରି କାଣା ରଖମି, ଏଟାକେ ହେନ୍ତା ହିଁ ଛାଡ଼ି ଦେଇଥିନି। ତ ରାତିନ ଚୁଚୁନ୍ଦ୍ରା ମୂଷା, ଗୁଞ୍ଚା ମୂଷା ମାନେ ସବୁ ଖାଇ ଦେଇଥିଲେ ଅଧା ଭାଗ୍। ତ ତାର୍ ପରେ କିନି ଇନ ମୁଇଁ ପୁରା ନାଲି ବନେଇ ବନେଇ କରି ସବୁ ଆଡ଼କେ ଦେଇଦେମି। ମୋର୍ ଯେନ୍ ସ୍ପିଡ୍‌ର କାମ୍ ନାଇଁ କେଁ, ପୁରା 90 ଡିଗ୍ରୀ ସ୍ପିଡ୍‌ରେ ଚାଲିଛେ। ଗୁଟେ ସାଇଡ୍‌ରେ ତ ମୋର୍ ରେହେଲ୍ ଜଗାବାର୍ କାମଟା ସରିଗଲା, ଆର୍ ଗୁଟେ ସାଇଡ୍‌କେ ଯିମା, ଆର୍ ଇ ସବୁ ମେହନତ କାଣା କରିଛେଁ ଯେ ନାଇଁ କହନା। ମୋର୍ ଟ୍ରାଇପୋଡ୍ ଦେଖ, ଦିମାଗ ଥିଲା ପୁରା ଯେନ୍ ଆଡ଼ୁ ବି ଯୁଗାଡ଼। ମୋବାଇଲ ଯେତେବେଲେ ଫାଲ୍ ଯିବା, ସେତେବେଲେ ତମେ ଯୁଗାଡ଼ ରଖ, ମଜା ବାହାରି ଯିବା। ହଁ, ତ ତମେ ଘିନି ଦେବ ଗୁଟେ। ଫାଲ୍ ହେଇଗଲା, ତମକେ ଦିନେମି ମୋବାଇଲ। ମତେ କାଁ କରବାର ଅଛି? ଖୁଟା ଢୁଲେ ନାଇଁ ଆର୍ ମୋବାଇଲ ପଡ଼େ ନାଇଁ। ହେଟା ମୁଇଁ ଖୁଟାକେ ନାଇଁ ଧରି, ମୋବାଇଲକେ ନାଇଁ ଧରି, ଖୁଟାକେ ଘିଚି ଦେନି କିନି। ଇଟା ଲୁଟା ଘିଚୁଛନ୍ ମା। ଆର୍ ସେନ ଲୁଟା ଫେର୍ ସେନ ହିଁ ରଖି ଦଉଛନ୍, ଫିକବାର୍ ବି ନାଇଁ। ମିର୍ଚାକେ। 6 ଘଣ୍ଟା ଏକ୍ସରସାଇଜ କରବ, ଯେତେ ଝାଲ୍ ବାହାରିସି, ଖେତ୍କେ ଆସିକରି ଅଧା ଘଣ୍ଟା କାମ କରବ, ହେତ୍କି ଝାଲ୍ ବାହାରିସି, ଫେର୍ ବି ମୋର୍ ଫ୍ୟାଟ୍ ଲସ୍ ନାଇଁ ହଉଛି। ଚାଲ, ଲାଗମା ଟିକେ ବସିକରି କାମତି। ବାଃ, ଇ ଡ୍ରେସ୍ କିନି ଖେତ୍କେ ଆସ୍ଲା ବେଲେ ଏଖା ପିନ୍ଧସି ମୁଇଁ ଖାଲି। ଯେବେ ମୋର୍ ଖେତ୍ର ଭ୍ଲଗ୍ ଆସ୍ବା, ଇ ଡ୍ରେସ୍‌ରେ ହିଁ ମତେ ଦେଖବ। ଗୁଟେ ହେଲେ, ପାଞ୍ଚଟା ହେଲେ, ଯେନ୍ଟା ହେଲେ ବି। ଆର୍ କେନ୍ ଡ୍ରେସ୍‌କେ ଅବସ୍ଥା କର୍ମି ବୋ, ଇ ଲାଲ୍ ମ୍ୟାଟ୍ ତି ଆନିକରି। କେବେ ତମେ ଘାସ୍ ଖାଇବାର୍ କୁକୁର୍ ଦେଖିଛ କେଁ? ଏ ଦେଖ, ସେ ଘାସ୍ ଖାଇବାର୍ କୁକୁର୍‌କେ। ଘାସ୍ ଖାଇସି ରେ ବୁଆ ଇ କୁକୁର୍। ହେଁ? ଏଇ! କାଣା ଖାଉଛୁ? ହାଁ? ଟମି? ଏତ୍କି ଢଣଗୁଛେ। ଯେତେବେଲେ ମୁଇଁ ଝୁନୁର୍ ବିହା ଟାଇମ୍ ଥି ଯାଇଥିନି, ପୁରା ଏନ୍ତା ଚିପି ହଉଥିଲା, ଇଟା ଏନ୍ତା ଚିପି ହଉଥିଲା। ଲେକିନ୍ ଏତ୍କି ଢିଲା ହଉଛି, ଆର୍ ବି ଏତ୍କି ଢିଲା ହଉଥିଲା, ଏତ୍କି ଏତ୍କି ଢିଲା ହଉଥିଲା, ବାକି ଫିର୍ ମୁଟି ଯାଇଛେ ମୁଇଁ କାମ୍ କବାର୍ ଥି। କାମ୍ କବାର୍ ଥି ଲୋକ୍ ସୁଖସନ୍, ମୁଇଁ ମୁଟାସି। ଆମର୍ ଘରେ ସବୁ ଉଲ୍ଟି ଆସି। କୁକୁର୍ ଘାସ୍ ଖେସି, କାମ୍ କରି କରି ଲୋକ୍ ସୁଖସନ୍, ଆମ ଘରେ ମୁଟାସୁଁ। ଲୋକମାନେ ମାଂସ ଭାତ ଖାଇଲେ ମୁଟା ହେସନ୍, ଆମର୍ ଘରେ ସୁଖସୁଁ। ତ 5 ମିନିଟ୍ ବସ୍ନି, ଏବେ ଚାଲ କୁଡ଼ମା ଫିର୍, ଖେତର୍ କାମ୍ ସାରିକି ଯିବାର୍ ହେବା। ଘୁନ୍ ଖୁଟି ମଛି ମାନେ ଚାପ୍ସି ଯେ କିନି ଏନ୍ତା ଖୁଜାସି ଯେ ନାଇଁ କହନା ରେ ବୁଆ। ଯେନ୍ତା ନାଇଁ କହେସନ୍ କେଁ ଯେ ସବୁ ଜୀବକେ ବିଶ୍ୱାସ କରବ, ଲେଞ୍ଜ ନାଇଁ ଥିଲାଟାକେ କେବେ ବିଶ୍ୱାସ ନାଇଁ କରବ ବୋଲିକରି, ସେନ୍ତା କିନି ମଣିଷ୍ ମାନେ ବି କେବେ ବି ବିଶ୍ୱାସ ଯୋଗ୍ୟ ନାଇଁ ଥନ୍। ତମେ କିନି ଯଦି ତମନୁ କିଛି କାମ୍ ଆଦାୟ କରବାର୍ ଅଛି, ତମର୍ ଲାଗି ତମର୍ ପାଖୁ କାଣା ଖବର୍ ଆଦାୟ କରବାର୍ ଅଛି କି ତମର୍ ନିକୁ କିଛି ଜିନିଷ୍ ଆଦାୟ କରବାର୍ ଅଛି, ତ ତମର୍ ନିକେ କିନି ତମର୍ ବାଗି ହେବେ ଆର୍ କିନି ତମର୍ ପଛାଡ଼େ ଯାଇକି ତମର୍ ହି ବୁରାଇ କରବେ। ସାମ୍ନା ଥି ଏନ୍ତା ଦେଖାବେ ଯେ କିନି ତମର୍ ଲାଗି ଭଲ୍ ଏ, ଆର୍ ପଛାଡ଼େ ଯାଇକରି ଏନ୍ତା ଦେଖାବେ କିନି ଯେ ମାନେ ନାଇଁ କହନା, ମାନେ ଭାବି ବି ନାଇଁ ପାର। ଯେ ମୁଇଁ କାଁ ବୋଲଛେଁ, ଏ ସବୁ ବାଇଗନ୍ କେ କୁଡ଼ା ଦି ଦେମା, ଯିମୁ ନା କାଏଁ? ହଏ। ତ ମୁଇଁ କୁଡ଼ମି। ହଁ। କୁଡ଼ମି। କୁଡ଼ି ଦେ। ନି କୁଡ଼ା, ତମେ ଚୁଟଚୁଟିଆ ରଖିଦିଅ। ବାଇଗନ୍ ଥି କେନ୍ତା ଚୁଟଚୁଟିଆ ଦେବା ଯେ ବୁଝି ନି ପାରେ। ତମେ ଦିଅ ତ। ହଏ, ହଁ, ବାଇଗନ୍ ବୁନ୍ ତ ଘେରାବା, ସେଠି ଚୁଟଚୁଟିଆ ଗୁଟେ ଗୁଟେ ଦେବା, ସେ ଚୁଟଚୁଟିଆ ଫେର୍। ଛଣା ଛଣା ଯେନ୍ଟା ଅଛି ସେଟା ଦିଅ। ଚୁଟଚୁଟିଆ ଉପରେ କୁଟବା ନା। ଆର୍ ବାଇଗନ୍ ବୁନ୍ ଉପରକେ ନାଇଁ ଉଠି। କପା ଏତ୍କି ଏତ୍କି ଡେଙ୍ଗ୍ ନାଇଁ ହୁଏ ବାଇଗନ୍ ବୁନ୍। ଚୁଟଚୁଟିଆ ସୁଲି କରି ହୋ। ମୁଇଁ ଆର୍ ଦେଖିଛେଁ କେଁ ହୋ। ହଁ, ତମର ଆର୍ ଦିମାଗ ଖରାପ କରି ପଠେଇ ମା। ଯେନ୍ ଜିନିଷ୍ ହେନା ରୁପଲେ ସିନା ହେବା, ନାଇଁ ହେଲାଟା ମାନେ ରୁପସନ୍। ଏନ୍ତା ଚାଛମି, ଏନ୍ତା ଚାଛମି, ଏନ୍ତା ଚାଛମି ଯେ ନାଇଁ କହନା, ଯେନ୍ତା ଚାଛମି ଯେ କିନି ପୁରା ଡଙ୍ଗର୍ ଚନ୍ଦା କରିଦେମି, ଯେନ୍ତା ମାମୁର୍ ମୁଡ଼ର୍ ଚାନ୍ଦ। ଆ ଇନ ନିକା ଇଞ୍ଚେକ୍ ଡେଙ୍ଗର୍ ଠୁଟି ରଫା ଗୁଟେ ଧରିକରି ମୁଇଁ ଫେର୍ ପାପଲିବା ଷ୍ଟାର୍ଟ କରିଦେନି। ପୁରା ଚୁଚୁନ୍ଦ୍ରା ମୂଷା କିଛି ନାଇଁ ସେ। ତ ଇନ ଯେତେବେଲେ ମୁଇଁ ପାପଲୁଥିଲି, ହେତେବେଲେ କିନି ଦେବ୍ ବାବୁଟେ ଆମର୍ ଅର୍ଡର ଦେଲେ ଯେ ଗୁଆସେମି ଜଗା ହ, ଆର୍ ଇଥି ତମର୍ କିଛି ହେଇ ନାଇଁ ପାରେ ବୋଲିକରି। ଏକ୍ଚୁଆଲି ବଡ଼ା କଥା ଲାଗ୍ଲା ବୋ ମତେ, ଆର୍ ମୁଇଁ ନାଇଁ ପାରାନା ବାଗି ଲାଗୁଥିଲା। ତ କାଁ କରବ କହ, ଭିଡିଓ ଲାଗି କିନି ମତେ ଇ ସବୁ ଜିନିଷ୍ କରବାର୍ ଲାଗି ପଡ଼୍ସି। ଆରୁ ମୁଇଁ ଯେତେବେଲେ ଇ ସବୁ ଜିନିଷ୍ କରୁଛେଁ କିନି, କିଛି ଲୋକର୍ ଛାତିରେ ତ ଆଗ୍ ଲାଗୁଥିବା ଯେ ଇ ସତେ କାମ୍ କରସି କାଁ ବୋଲିକରି। ମୁହଁ ଦେଖିକରି କିଏ ବି ନାଇଁ କହେବ ଯେ ମୁଇଁ କାମ୍ କଲା ବାଗି ଦିଶସି ବୋଲିକରି। ତ ମଣିଷ୍ ଚିହ୍ନବାର୍ ଅଛେ ବେଲେ କିନି ତମେ ନିଜର୍ ମନର୍ କରି ଦେଖ ଘାଏ, ମଣିଷ୍କେ ଅଟୋମେଟିକ୍ ଚିହ୍ନି ପାରବ, ଜାନିଛ। କେବେ ବି କିନି ମାନେ ତମେ ଯଦି ମଣିଷ୍କେ ଚିହ୍ନବାର୍ ଅଛେ କିନି, ତମେ ଯେତେବେଲେ ଖରାପ୍ ଟାଇମ୍ ଆସ୍ବା, ସେତେବେଲେ ସେ ମଣିଷ୍କେ ଚିହ୍ନବ ଯେ ତମର୍ ସାଙ୍ଗେ କିଏ ଠିଆ ହେଇଛେ ଆର୍ ତମର୍ ପଛେ କିଏ ଠିଆ ହେଇଛେ। ସେତେବେଲେ ଜାନିପାରବ ଯେ ନିକେ ସେ ତମର୍ ପଛଆଡ଼େ କାଣା ବୁରାଇ କରୁଛେ, ତମର୍ ମୁହଁ ଆଗେ କାଣା କହୁଛେ। ତମର୍ ମୁହଁ ଆଗେ ତ ଭଲ୍ କଥା କହିନେବା, ଲେକିନ୍ ପଛଆଡ଼େ ଏନ୍ତା କଥା ମାନେ କହେବା ଯେ ଯେନ୍ ଶୁନିଛେ ସେ ହିଁ ଜାନିଛେ। ମୋର୍ ହେନ୍ତା ନାଇଁ ହେଇପାରେ। ମୁଇଁ ଯାହା ମୁହଁ ଉପରେ ଥିସି ସେଟା ଭିତରେ ବି ଥିସି, ଆର୍ ମୁଇଁ କାହାର୍ ଲାଗି ମନ୍ ଭିତରେ କିଛି କୁଟ୍ କପଟ୍ ନାଇଁ ରଖେଁ। ଯେନ୍ ମୋର୍ ସାଙ୍ଗେ ଖରାପ୍ କରିଛେ ତାର୍ ସାଙ୍ଗେ ବି ଦିନ୍ଟେ ଖରାପ୍ ହେବା, ଯେନ୍ ମୋର୍ ଲାଗି ଖରାପ୍ ଚିନ୍ତା କରିଛେ ତାର୍ ସାଙ୍ଗେ ବି ଦିନ୍ ଗୁଟେ ଖରାପ୍ ହେବା। ଆର୍ ମତେ ବିନା କାରଣେ ଯଦି କେନ୍ କହେଲେ ମୁଇଁ ତାହାକେ ସିଧା ଦଲି ଦେସି, ଜାନିଛ ତ। ତ ଇଟା କହେବାର୍ କଥା ଯେ କିନି ମଣିଷ୍ ମାନେ କିନି ଗିର୍ଗିଟ୍ ସାଙ୍ଗେ ସମାନ୍, ସେନୁ ବି ହୀନ ମଣିଷ୍ଟେ, ଜାନିଛ କିନି। ତ ଫାଇନାଲି ବୁଆ ମୁଇଁ ଥକି ଗନି ବୁଆରେ, ଆର୍ ନାଇଁ ପାରେନା, ହାରି ଲାଗିଗଲା। ଇ ଟମିକେ କିନି, ଇ କିନି ଖାଲି ମତେ ହିଁ ଚିହ୍ନିଛେ, ଇ ଲୋକକେ ନାଇଁ ଚିହ୍ନବାର୍ ତାଲି। ହେ ଲୋକ୍ ଅଛନ୍ ଇ ଡୁଲିତି, ଇ ଲୋକ୍ ଥା ବେଲେ ବି ନାଇଁ ସେ ମୋର୍ ପଛେ ଯିବା କେନୁ, ଯା ବେଲେ ବି ନାଇଁ ସେ ମୋର୍ ସଙ୍ଗେ ହିଁ ଯିବା କେନୁ। ମୁଇଁ ଯାଉଛେଁ ଗୋଡ଼ ହାତ ଧୁଏମି। ଆର୍ କେତେ ଦୂର କରବ ତାନ୍? चलो, घर जाएंगे। ଚାଲ, ଚାଲ। ହଁ, ଦେଖଲ, ଦେଖଲ, ମୁଇଁ ଲମଲାକେ ଦେଖଲ। ଯା, ତୁଇ ଯା, ମୁଇଁ ନିଜେ ଯା। ଯା, ମୁଇଁ ନିଜେ ଯା। ମତେ ଏକ୍ଚୁଆଲି କିନି ମତେ ଖୁବ୍ ରାଗ୍ ଲାଗ୍ସି, ଖୁବ୍ ରାଗ୍ ଲାଗ୍ସି ଆର୍ ମତେ ଡର୍ ବି ଲାଗୁଥିଲା, ଏବେ ଡର୍ ନାଇଁ ଲାଗ୍ବାର୍ ନା। କାଁ କରବ, ପୋସ୍ଲା ଜିନିଷ୍କେ ଥୋଡ଼ି ନା ଫିକି ଦବ। ଲାଗି ଯାଇକରି ଅଲଜିଲା ଫେର୍ ନିଜେ। ଯେନ୍ ଭାତ୍ ବୁରା ଦେସି ତାକେ ଇ ଚେର୍ ଗୁଡ଼ିଆ ଜନ୍ତୁ ମାନେ ଚିହ୍ନସନ୍। ତାର୍ ଆବାଜ୍ କେ ହିଁ ଚିହ୍ନସନ୍, ତାହାକେ ଚିହ୍ନସନ୍, ତାହାକେ ହିଁ ଜାନସନ୍। ମନକେ କାଣା ଦରକାର୍ ଥିସି କହ? ମନକେ ଖାଇବାକେ ଦୂରେ ଦରକାର୍ ଥିସି। ଆକ୍ଚୁଆଲି ମୁଇଁ କିନି ଖଇରାଟା ଗୁଟେ ପୁଷିଥିନି, ହେଁ। ତ ସେଟା କିନି ମରିଗଲା ବୋ, କୁକୁର୍ ଚାବଲା ଯେ। ତ ତାପରେ ଦେବ୍ ଇଟାକେ ଆନିକରି ଆସ୍ଲେ, ମତେ ସେ ଆନ୍ଲା ଦିନ ହିଁ ଇଟାକେ ରାଗ୍ ଲାଗ୍ସି। ବାକି ପୁଷିଛେଁ ବେଲ୍କେ କିନି ଦେବ୍ ତ କେବେ ଭାତ୍ ଦୁରା ବି ନାଇଁ ଦିଅନ୍, ମୁଇଁ ହିଁ ଭାତ୍ ଦେସି, ମୁଇଁ ହିଁ ତାକେ ସକଲିସି, ମୁଇଁ ହିଁ ତାକେ ସୁଆଁରିସି। ତ ସେ କିନି ମତେ ହିଁ ଚିହ୍ନିଛେ। ଏଇ, ନେଇ ଯିବାର୍ ତାଲ୍, ଭାଗିଆ। ଆ। କେତେ ଦୂର୍ ଭାଗଲା ନା, ଇଆଡ଼େ ଯିବେ ନା ବୋଲି। ମୁଇଁ ଗୋଡ଼ ହାତ ଧୁଏସି, ଘର୍ ଗଲେ କଥା ହେମି। ଗୁଟେ କଥା କହେମି, ଆମର୍ କିନି ଭାଗ୍ୟରେ ଯାହା ଲେଖା ହେଇଥିସି, ଆମକେ ସେଟା ହିଁ ମିଲସି। ଯେତେ ଦିନ୍ ତକ୍ ଆମକେ କଷ୍ଟ ଭୁଗବାର୍ ଥିସି, ଆମର୍ ଭାଗ୍ୟରେ ଲେଖା ହେଇଥିସି, ଆମେ ସେତେ ଦିନ୍ ପତେ କଷ୍ଟ ହିଁ ଭୁଗସୁଁ। ଯେତେ ଦିନ୍ ତକ୍ ଆମକେ ସୁଖ୍ ଭୁଞ୍ଜବାର୍ ଅଛେ, ଆମେ ସେତେ ଦିନ୍ ତକ୍ ସୁଖ୍ ହିଁ ଭୁଞ୍ଜସୁଁ। ଆମକେ ସେତେ ଦିନ୍ ତକ୍ ସେଟା ହିଁ ମିଲସି। ଉପରେ ଉପରେ କୋରକୋଇଟ୍ ଅଛେ, ମୁଇଁ ତୁଲି ନାଇଁ ପାରେ, ତ ଇମାନେ ଯେନ୍ତା ତେନ୍ତା କରି ତୁଲି ଦେବେ ବୁଆ, ତ ଖେଟି ବି ନାଇଁ ପାରବାର୍। ତ କିଛି ହେନ୍ତା ଆମର୍ ଘରେ ବି ହେଇଛେ। ଆମେ କିଛି ଦୋଷରେ ଦୋଷୀ ନାଇଁ ହେଇଥିମା, ଫିର୍ ବି କିନି ଆମେ ଦୋଷୀ ହିଁ ହେମା। ଗୁଟେ ଗୁଟେ ଲୋକେ ଦେଖବ, ଯାର୍ ଭାଗ୍ୟରେ କିନି ଦୁଇଟା ବର କରବାର୍ ଥିସି କି ଦୁଇଟା କନ୍ୟା ଆନବାର୍ ଥିସି, ସେ ଦିନେକର୍ ଲାଗି ବି ଦୁଇଟା ବର କରସି, ସେ ଦିନେକର୍ ଲାଗି ବି ଦୁଇଟା କନ୍ୟା କରସି। ତ କିଛି ଆମର୍ ସାଙ୍ଗେ ବି ହେନ୍ତା କ୍ଲିୟର୍ ହିସାବେ ତ ନାଇଁ କହିପାରେ, ବାକି ଆମେ ଭାବସୁଁ ଯେ କିନି ଇ ଜିନିଷଟା ଆମେ କରିଥିତୁ ବେଲେ ଏନ୍ତା ନାଇଁ ହେଇଥିତା, ଇ ଜିନିଷଟା ଆମେ ନାଇଁ କରିଥିତୁ ବେଲେ ଏନ୍ତା ନାଇଁ ହେଇଥିତା, ଆମେ ସେ ରାସ୍ତା ତି ନାଇଁ ଯାଇଥିତୁ ବେଲେ ଆମେ ଛୁଟଲେ ନାଇଁ ହେଇଥିତୁ। ତମକେ କିନି ସେ ରାସ୍ତା ଡାକୁଥିବା, ତମେ ଆସ, ଇ ରାସ୍ତା ତି ହିଁ ଆସ, ତମେ ଇ ରାସ୍ତା ତି ହିଁ ଆସବ, ତମକେ ସେ ଆଡ଼େ ହିଁ ମନ୍ ଘିଚୁଥିବା, ତମେ ସେ ରାସ୍ତାରେ ହିଁ ଯିବ। ଆରୁ ତମେ ସେ ଜିନିଷରେ ହାତ୍ ମାରବ ହିଁ ମାରବ, ଆର୍ ସେଟା ତମର୍ ସାଙ୍ଗେ ହେବା ହିଁ ହେବା। ଆମେ ଯେନ୍ତା ନାଇଁ କହେସୁଁ କେଁ ଯେ, ଆମେ ଇ ଜାଗାତି ଆଜ୍ ନେଇ ଯା ବୋଲିକରି କହୁଥିନି ମୁଇଁ, ହିଆଡ଼େ ଗଲା, ଏକ୍ସିଡେଣ୍ଟ ହେଇଗଲା। ଇଟାକେ ଆମେ ଏତ୍କି ନାଇଁ ପଢ଼ଉଁ ବୋଲୁଥିନୁ, ପଢ଼ାନୁ କାଁ କାମ୍ ଦେଲା? ତ ହେନ୍ତା ଭାଗ୍ୟରେ ଯାହା ଲେଖା ଅଛି ସେଟା ହିଁ ତମକୁ ମିଲବା, ତମ ସାଙ୍ଗେ ହେଟା ହିଁ ଘଟବା, ଆର୍ ଭଗବାନ ସେଟା ଘଟେଇ ହିଁ ନଉଥିସି। ସାୟଦ୍ କିନି ଭଗବାନର ଭାଗ୍ୟରେ ବି ଯେନ୍ଟା ଲେଖା ହେଇଥିଲା, ସେଟା କେବେ ବି ନାଇଁ ମିଟି ପାରଲା। ମୁଇଁ କିନି ଛୋଟ୍ ବେଲେ ଦେଖିଥିଲି ଗୁଟେ ସିରିଏଲ୍, ଯେନ୍ଟା କି ମହାଦେବ। ଛୋଟ୍ ତ ନାଇଁ ଥାଇ, ଆକ୍ଚୁଆଲି ୟଙ୍ଗ ଟାଇମ୍ରେ ଦେଖିଥିଲି। ତ ସେନ କିନି ଯାହା ମୁଇଁ ବୁଝିଛେଁ, ଶିବ ମହାପୁରୁ ସତୀକେ ଏଥିର୍ ଲାଗି ବିହା ନାଇଁ ହଉଥନ୍ ଯେ କିନି ସେଟାକେ ତାର୍ ବାପା କଟୁ କଥା କହେବା ଆରୁ ସେ ସହି ନାଇଁ ପାରିକରି ଜୁଏରେ ଜଲିକରି ମରବା ବୋଲିକରି। ତାର୍ ବିହା ହେସନ୍, ବିହା ହେଲା ପରେ ବି କିନି ନାଇଁ ସତୀ ନାଇଁ ଯ, ତମର୍ ବାପା ତମକେ ନାଇଁ ଡାକବାର୍ ବୋଲିକରି କହେସନ୍। ତ ସେନ କିନି ସତୀ ନିଜର୍ ଲୋକକେ କେନ୍ ନାଇଁ ଡାକେ, ନିଜେ ଯାଏସନ୍ ବୋଲିକରି କହିକରି ଭଗବାନର୍ କଥାକେ ବି ନାଇଁ ମାନିକରି ସେ ଯାଇଥିସନ୍। ସେନକେ ଗଲା ପରେ ଭଗବାନ ମାନେ ସତୀକେ ସେ ତାକର୍ ବାପା କଟୁ କଥା କହିଥିସନ୍, ସେ ଜିନିଷଟା ଘଟି ହିଁ ଯାଏସି। ତ ହେଟା ଘଟବାର୍ ହିଁ ଥିସି। ଆମେ ଯେତେ ଜାଣା କଲେ ବି ନାଇଁ ଘଟେ, ନାଇଁ ଘଟେ, ସେ ରାସ୍ତାରେ ନାଇଁ ଯିବାର୍ କଥା, ନାଇଁ ଯିବାର୍ କଥା, ସାୟଦ୍ ଭଗବାନ ନାଇଁ ମିଟେଇ ପାରିଥିଲେ ତ ଆମେ କେନେ କହ? ଆସ୍ଲ ନା? ନାଇଁ ଆସ୍ବା ତ। ସେ ଟମି ଭାଗିଥିଲା ଦୁଇଟା ରୋଡ ପତେ, ନାଇଁ ଗଲା କି ଫେର୍ ପଲେଇ ଆସ୍ଲା। ଇ କଥାଟା କହେବାର୍ ତାତ୍ପର୍ଯ୍ୟ ଇଟା ଯେ ଆମେ ଯଦି କାହାକେ ନିନ୍ଦା ଦଉଛୁଁ, କାହାକେ ବଦନାମ୍ କରୁଛୁଁ କି କାହାକେ କିଛି କଥା କହୁଛୁଁ କି ସେ ରାସ୍ତାରେ ନାଇଁ ଯାଇଥିଲେ ଇ ଜିନିଷଟା ନାଇଁ ହେଇଥିତା, କି ସେ ରାସ୍ତାରେ ନାଇଁ ଯାଇଥିଲେ ଇ ଜିନିଷଟା ନାଇଁ ଘଟିଥିତା, କି ଇ କାମଟା ନାଇଁ ହେଇଥିତା ବୋଲିକରି ଆମେ ଯେନ୍ କହେସୁଁ, ପଛ୍ ଆଡ଼କେ ଯେତେ ପଲାଲା ମାଛ୍ ବଡ଼ଟା ବାଗି କଥା ଯେତେବେଲେ ନାଇଁ କହେସୁଁ କେଁ, ସେତେବେଲକେ କିନି ଆମେ ଇ ଜିନିଷଟା ଜାନବାର୍ କଥା ଯେ ଆମେ ଯଦି ଆମର୍ ଭାଗ୍ୟରେ ସେ ଜିନିଷଟା ଲେଖା ହେଇସାରିଛେ, ଯେତେବେଲେ ଆମେ ଜନମ୍ ହଉଛୁଁ, ସେତେବେଲକେ ସେ ଜିନିଷଟା ଲେଖା ହେଇସାରିଛେ, ତମେ ଯେତେ ମିଟାବାର୍ ଲାଗି ଚେଷ୍ଟା କରବ, ଯେତେ ତମେ ସେଟାକେ ବଦଲାବାର୍ ଲାଗି ଚେଷ୍ଟା କରବ, ସେଟା କେବେ ବି ନାଇଁ ବଦଲେ। ଆର୍ ଇ ଜିନିଷଟା ମୁଇଁ ନିଜେ ଅନୁଭବ କରିଛେଁ, ସେଥିର୍ ଲାଗି ଇ ଜିନିଷଟା ମୁଇଁ କହୁଛେଁ। ତମେ ଯେତେ ବି ଚାହେଁବ, ଯେତେ ବି ଚେଷ୍ଟା କରବ, ତମେ ସେ ତମର୍ ଭାଗ୍ୟରେ ଯେନ୍ଟା ଲେଖା ହେଇଛେ, ସେଟା ହିଁ ତମକେ ମିଲବା। ତମେ ଯେତେ ଦିନ ତକ୍ କଷ୍ଟ ପାଇବାର୍ ଅଛି, ସେତେ ଦିନ ତକ୍ କଷ୍ଟ ପାଇବ। ତମକେ ଯେତେ ଦିନ ସୁଖ ଭୁଞ୍ଜବାର୍ ଅଛି, ତମେ ସେତେ ଦିନ ସୁଖ ଭୁଞ୍ଜବ। ଆର୍ ତମକେ ଯେତେ ଦିନ ମହାଜନ ହେବାର୍ ଅଛି, ତମେ ଯେତେ ବି କମାହ, ତମର୍ ହାତେ ଧରା ନାଇଁ ଦିଏ। ଯେତେବେଲେ ତମର୍ ଭାଗ୍ୟରେ ଯେନ୍ ଦିନୁ ଲେଖା ହେଇଥିବା, ତମକେ ହେତେ ହିଁ ମିଲବା, ଆରୁ ତମକେ ହେତେ ହିଁ ସମ୍ପତ୍ତି ମିଲବା। ନାଇଁ ହେଲେ ତମର୍ ହାତେ ଥିଲାଟା ବି ସବୁ ସମ୍ପତ୍ତି କେନେ କେନେ ପଲେଇ ଯିବା ଯେ ତମକେ ଦେଖା ବି ନାଇଁ ଦିଏ, ଆର୍ ତମେ ଦେଖି ବି ନାଇଁ ପାର କି ତାହାକେ ପାଇ ବି ନାଇଁ ପାର। ଗୁଟେ ମୁଇଁ ଷ୍ଟୋରିଟେ କହୁଛେଁ। ଥରେ କିନି, ବିଷ୍ଣୁ ଭଗବାନ ଆର୍ ଲକ୍ଷ୍ମୀ ମାତା ଦି ଲୋକ୍ ଭିତରେ ଝଗଡ଼ା ହେଲା ଯେ ତମର୍ ଭକ୍ତ ତମକେ ଏତେ ପୂଜା କରସି ଆରୁ ତମେ ତାହାକେ କିଛି ବି ନାଇଁ ଦଉଛ। ତ ଲକ୍ଷ୍ମୀ ମାତା କହେଲେ ଯେ ତାର୍ ଭାଗ୍ୟ ଥି ଇଛନ ବେଲକେ ସେ ଜିନିଷଟା ନାଇଁ ନା, ମୁଇଁ ତାହାକେ ଦେମି ବେଲେ ବି ତାର୍ ହାତେ ନାଇଁ ରହେ। ତ ବିଷ୍ଣୁ ଭଗବାନ କହେସନ୍ ଯେ, ହଁ, ତମେ ତ ଲକ୍ଷ୍ମୀ ଦେବାର୍ ଲାଗି ନାଇଁ ଚାହେଁବାର୍, ହେଥିର୍ ଲାଗି ସେ ଏବେ ବି ଦରିଦ୍ର ଅଛି ବୋଲିକରି। ତ ଯେତେବେଲକେ କିନି ଲକ୍ଷ୍ମୀ ମାତା କହେସନ୍, ହଁ, ଠିକ୍ ଅଛେ, ଏନ୍ତା ହେଲେ ମୁଇଁ ଦେଇ ନଉଛେଁ, ଦେଖବ ତାର୍ ଭାଗ୍ୟରେ ଅଛି କି ନାଇଁ ନା ବୋଲିକରି। ତ ତାପରେ କିନି ଗୁଟେ ସୁନାର ଯେନ୍ ପୁଟଲି, ମାନେ ପଏସାର ପୁଟଲି ବନେଇକରି ବାଟେନେ ପକେଇ ଦେଇଥିସନ୍। ତ ସେ ଯେନ୍ ଗରିବ୍ ଲୋକଟା ଥିସି, ସେ ରାସ୍ତାରେ ଯାଉଥିସି, ତ ସେତେବେଲେ ଝୁଟଲେ ହେସି କିନି, ଇ ଲକେ କେନ୍ ଇ ଜିନିଷଟା ରଖିଛେ ରେ ବୋଲିକି ସେଟାକେ ଘରକେ ବେଟି ନାଇଁ ଆନେ, ସେଟାକେ ବେଟି କରି ଫିକି ଦେସି। କାରଣ ତାର୍ ଭାଗ୍ୟରେ ସେ ଜିନିଷଟା ନାଇଁ ଥାଏ। ନାହେଲେ ଯଦି ତାର୍ ଭାଗ୍ୟରେ ଥାଇଥିଲେ ପହେଲା ସେ ଖୁଲି କରି ଦେଖିଥିତା, ଆର୍ ସେ ଭିତରେ କାଣା ଅଛି ଜାନବାର୍ ଲାଗି ଚେଷ୍ଟା କରିଥିତା। ହେ କି ନି କହ? ତ ଚଲୋ ଫିର୍ ଘରେ ଗଲେ କଥା ହେମି। ଦୁଇଟା କଥା ନି କହିନି ନା, ଦେଖ, ଦୁଇଟା କଥା ନି କହିଦିଛେ ମୁଇଁ। ତ ଦୁଇଥର କମେଣ୍ଟ କର। ଧୁଇ ହି ସାରଲି। ଆର୍ ଗୁଟେ କଥା କହେମି, ତମର୍ କର୍ମ କିନି, ଲୋକ୍ କହେସନ୍ ଯେ ଏଟା ତାର୍ କର୍ମର୍ ଫଲ୍, ତାର୍ ଖରାପ୍ କର୍ମର୍ ଫଲ୍, ତାର୍ ଭଲ୍ କର୍ମର୍ ଫଲ୍, ଇଟା ବି ଗୁଟେ ଜିନିଷଟା ଇଫେକ୍ଟ ଦେସି। ତମର୍ ସାଙ୍ଗେ ସେ ଜିନିଷଟା ବିତବା, ସେଟା ବିତବା ହିଁ ବିତବା। ଯେନ୍ତା ମାଲିକା ବଚନ ସତ୍ ହେତେଲ୍ ଯାଉଛେ, ସେଟା ପରିସ୍ଥିତି ଉପରେ ଡିପେଣ୍ଡ କରୁଛେ। ଯେନ୍ ପ୍ରକାର ବଡ଼ ହିସାବରେ କୁହା ହେଇଛେ ମାଲିକା ବଚନ, ସେ ପ୍ରକାର ନାଇଁ ହେବାର୍, ବାକି ସେ ପ୍ରକାର ଘଟୁଛେ କିଛି ମାତ୍ରାରେ। ତ ସେ ପ୍ରକାର କିନି ତମର୍ ଯଦି ଭଲ୍ କର୍ମ ଅଛେ, ସେ କାମଟା ତମର୍ ସାଙ୍ଗେ ଘଟବା। ଲେକିନ୍ ତମର୍ ଯଦି ଭଲ୍ କର୍ମ ଅଛେ କିନି, ସେଟା ଟିକେ କମି କରି ଘଟବା, ଆର୍ ତମର୍ କୁକର୍ମ ଯଦି ଟିକେ ଅଧିକା ଅଛେ ବେଲେ କିନି, ସେଟା ଟିକେ ବଢ଼ି କରି ଘଟବା, ବାକି ସେ ଜିନିଷଟା ଘଟବା, ଇଟା ସତ୍ କଥା ହେ। ତ କେବେ କିନି କାହାର ଖରାପ୍ ଚିନ୍ତା ନାଇଁ କରବ। ମୁଇଁ ତ କେବେ ନା କରେ ବୁଆ ଖରାପ୍ ଚିନ୍ତା। ମୁଇଁ କେବେ କାହାର ମନେ କଷ୍ଟ ଦେଲା କଥା ବି ନାଇଁ କହେ କି ସେ ତମର୍ ମୁହଁ ଆଗେ ତ ହସି ଦେବା, ଲେକିନ୍ ପଛ୍ ଆଡ଼େ ଯାଇକରି ତାର୍ ସାଙ୍ଗେ ହେଲେ ହେନ୍ତା ହେତା, ସେତେବେଲେ ସେ ସୋର୍ ପାଏତା ବୋଲିକରି କହେବା। ଇ ଜିନିଷଟା ମୁଇଁ କେତେବେଲେ ବି ନାଇଁ ଚାହେଁ, ଆରୁ କେନ୍ ମତେ କହୁ, ମୁଇଁ ହେନ୍ତା ମନ୍ ଖରାପ୍ କଲା କଥା କେବେ ବି ନାଇଁ କହେ ରେ ବୁଆ। ଯାର୍ ସାଙ୍ଗେ ବି ହେଲା ହସି କରି କଥା ହେଇଦେଲେ ଗଲା ନି କେଁ। କାଣା ନି କରିଛୁଁ, କାଣା ନି କରିଯିମୁ। ଇନ କିନି 4-5ଟା ବାଗି ଖାଲି ଆମେ କୋରକୋଟ୍ ପାଏନୁ, ଦେଶୀଟା ବେଲକେ ନି ଯିବାଟା ଠିକ୍ ହେ ବଏନୁ। ଆମେ କିନି ଇନ ଗୁଟେ ବାଟେ ନା କେଛ ଗୁଟେ ପାଇଥିଲୁ, ଆପଣମାନଙ୍କୁ ବି ଦେଖଉଛେଁ ମୁଇଁ। ପାନି ନା ରଖିଥିଲୁ ଇଟାକେ, ତ ଇଟାକେ କିନି ଆମେ ଏବେ ବାହାର୍ କରୁଛୁଁ ବାହାର୍କେ। ତ ଇ ଭିତରେ କେତେ ଦିନ ପତେ ଥିବା ବଲ ତ, ହେଥିର୍ ଲାଗି ଆମେ ଇଟାକେ ବାହାର୍କେ ବାହାର୍ କରିଥିଲୁ। ତ ଯେତେବେଲେ କିନି ଇଟା ବାହାର୍କେ ବାହାର୍ କଲୁ, ସେ କିନି ରଙ୍ଗି ରଙ୍ଗି ପୁରା ପଲେଇ ଗଲା ଯେ ନାଇଁ କହନା। ଇଟା କିନି ଡର୍ ଲାଗ୍ସି ବୋ ମତେ ହେତ୍କି ଜାନିଛ କିନି। ଆମେ କିନି ବାଟେ ନେ ଇଟା ପାଏଲୁ ବେଲକେ କିନି ବେଟି ଆନିଥିଲୁ, ଇଟା ସବକେ ଦେଖାମୁ ବୋଲିକରି। ତ ଦେଖ ଫିର୍ କେନ୍ତା ଗଦବଦ ଗଦବଦ ଭାଗି ଯାଉଛେ। ଆମର୍ ଟମି କିନି ଦେଖିକରି ପୁରା ଡରି ଯାଉଛେ, ପୁରା ଛେରି ହେଇଯାଉଛେ, ନାଇଁ କହନା, ଯେନ୍ ମାତ୍ର ଡରୁଛେ, ନୂଆଟା କିନି ଦେଖିଛେ, ନୂଆ ଜନ୍ତୁ। वहाँ तुम्हारा जगह नहीं है मामू। ଧରିଛ କିନି ହାତେ, ହେତେଲେ ନିକଲାବାର। ହାଏ ମାମୁ, ହାଏ ମାମୁ, ହ୍ୟାଲୋ। ମୋରେ ନିକଲା। ତୁତା ଚାବି ଦେସି। କାଲିର୍ କିନି ଇଟା ଆମର୍ ଗାଁ ଯାଉଥିନୁ, ଆରୁ ଯାଇଥିନୁ ଏକ୍ଚୁଆଲି, ଆର୍ ଆସ୍ଲା ବେଲକେ କିନି ବାଟେ ନା ଥିଲା, ତ ଆମେ ଇଟା ଡଙ୍ଗରପଡ଼ାନୁ କୁଇସ୍କେଲା ରାସ୍ତା ନି ହୋ, ତ ଇଟାକେ କିନି ଗନୁ ଆର୍ ଧର୍ନୁ ଆର୍ ଆନ୍ନୁ। ଆମେ କି ଚୁଆଁ ଏନ୍ତା କେଛ କିନି ଦୁଇ ପଟ କି ତିନ୍ ପଟ ଝପେଇଛୁ ମାତର୍ ଏବେ ପତେ ସେଟା ଉପାବାର୍ ନାଇଁ, ତଲେ ଅଛେ କି ତଲେ ତଲେ କୁଡ଼ି କୁଡ଼ି କିରି ପଲାଲା ଆଜି କେନ୍ତା ହେଲା ଯେ। ତ ଇଟା ଦେଖ କେଡ଼େ ବଡ଼ ଅଛି। ତୁ ଦେଖ, ଦେଖ, କାଣା ଅଛି ଦେଖ ତୁ। ଦେଖିଆ ରେ, ଦେଖିଆ। ଦେଖିଆ। ଇବା। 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 ହେଦି।